ଧରମଗଡ଼, ଗୋଲମୁଣ୍ଡା ଓ ରାମପାନି ଥାନାରେ ବିଭିନ୍ନ ଜାଗାରେ ଚୋରି କରିଥିଲା। ଅର୍ ସେ ହିସାବରେ ଇନଭେଷ୍ଟିଗେସନରେ ଜାନା ପଡିଛି, ଟୋଟାଲ 44 ବାଇକ୍ ସେମାନେ ଚୋରି କରିଛି। ଅର୍ ତିନି ଜନ ମିଶିକେ ଚୋରି କରିଛି ଅର୍ ବାକି ତିନି ଜନ ଯାହା ଅଛି ରିସିଭ କରିଛି। ଅର୍ ସେ ହିସାବରେ ଆମେ ଟୋଟାଲ 44 ବାଇକ୍ସ ରିକଭରି କରିଛି ଅର୍ ଟୋଟାଲ ଧରମଗଡ଼ ସବ୍ ଡିଭିଜନର। ସାର୍, କେସ୍ଟା କେବେ ହେଇଥିଲା? କେସ୍ ତ 13 ତାରିଖ ହେଇଛି ଅର୍ ବାକି ଥାନାରେ ବିଭିନ୍ନ ଡେଟ୍ରେ କେସ୍ ହେଇଛି। ଅର୍ କୋଉ ଥାନାରେ କେସ୍ ହେଇଛି? ଜୁନାଗଡ଼ରେ ହେଇଛି ଅର୍ କୋକସରାରେ ହେଇଛି ଗୋଟେ କେସ୍। ଧରମଗଡ଼, ଗୋଲମୁଣ୍ଡା ଆଉ ରାମପାନି ପିଏସ୍ରେ କେସ୍ ହେଇଛି। ସାର୍, ଅଭିଯୁକ୍ତମାନେ କେଉଁ କେଉଁ ଅଞ୍ଚଳରେ? କେତେ ଜଣଙ୍କୁ ଗିରଫ କରାହେଇଛି? ଟୋଟାଲ ଛଅ ଜଣ ଆରେଷ୍ଟେଡ ଅଛି। ଏ ବ୍ୟାଙ୍କକେ ଆସିଲି, ବଡ଼ୋଦା ବ୍ୟାଙ୍କକେ ଦେବ। ଆର୍ ଇ ଭିତରକେ ସମ୍ବାକେ ଏନେ ଗାଡ଼ି ଚୋରି ହେଇଗଲା। ଆର୍ ଆସବାକେ ଗାଡ଼ି ନି ଦେନି। ଦେବକ ଥାନାନେ FIR କଲି, ଆଜ୍ 15 ଦିନ ହେଲା, 7 ତାରିଖ ନେ। ସେ ଗାଡ଼ି ନି ମିଲଲାକେ, ଇଟା ରାତିନେ ଇଟା ଓଡ଼ିଶାର ପୁଲିସ ପକଡ଼ି କରି ଫୋନ କଲାକେ, ଆଜ୍ ଆସିଛେ। କିଏ ଫୋନ କଲେ? ଏ SP ନୁନି ତୁମର ଜୁନାଗଡ଼ରୁ। ହଁ। ଗାଡ଼ି ବିଲ ବୋଲିକି ଡାକିଲେ? ହଏ, ତୁମର ନମ୍ବର ଅଛେ, 35 ନମ୍ବର, ଗାଡ଼ି ପକଡ଼ିଛୁ ବୋଇଲାକେ। ଇଟା ରାତିନୁ 11 ବଜାନେ ଶୁନଲାକେ ଅନ୍ଧାର ଆସିଛେ। ଧନ୍ୟବାଦ ଦେବାର କଥା ଓଡ଼ିଶା ପୁଲିସ। ମୁଇଁ ଖାଲି FIR ଲାଗି ଗୋଟେ ଦେବ ନା, 4 ଦିନ ପତିକା ଯା ନାଇଁ, FIR ଗୋଟେ କରବା ଲାଗି। ଆରେ ତୁମି ଗରିବ। ଥାନା ଗୋଲାମୁଣ୍ଡା। ରାତିରେ, 4 ମାସ ତଲେ ମୋର୍ ଗାଡ଼ି ଚୋରି ହେଇଥିଲା ଘରରୁ ଏକା। ତ ମୁଁ ଗୋଲାମୁଣ୍ଡା ଥାନାରେ FIR ଦେଇଥିଲି। ଆଉ 4 ମାସ ଗଲା ପରେ ଏବେ ଜୁନାଗଡ଼ ଥାନା ଷ୍ଟାଫ୍ ବାଲେ ଧନ୍ୟବାଦ ଦେବି, ମୋର୍ ଗାଡ଼ିଟା ଏବେ ମିଲିଛି ବର୍ତ୍ତମାନ। ଟୋଟାଲ ଜୁନାଗଡ଼ ଟିମ୍ ଥାନା ବାଲେ ଅଧିକାରୀ ସବକେ ଧନ୍ୟବାଦ ଦେବି। ଆପଣ କେମିତି ଜାଣିଲେ ଆପଣଙ୍କ ଗାଡ଼ି ମିଲିଛି? ମତେ ଫୋନରୁ ଆସଲା, ମ୍ୟାଡ଼ାମ ଫୋନ କରିଥିଲେ, ଏ ଗାଡ଼ି ମିଲିଛେ ବୋଲିକିନା। ତାପରେ ମ୍ୟାଡ଼ାମ ଡାକଲା କି ମୁଇଁ ଆସିଥିଲି। ଗାଡ଼ି ମିଳିଲା ପରେ ଆପଣ କେତେ ଖୁସି ହେଲେ? ବହୁତ ଖୁସି ଅଛି ମୁଇଁ। ଧନ୍ୟବାଦ ଦେବି ଜୁନାଗଡ଼ ଥାନା ଟିମ୍କୁ।